ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ସମଲେଇ, ବଡ଼ ମାକୁ ନମସ୍କାର, ସାମାକୁ ସ୍ନେହ। ମୁଇଁ ଜାହ୍ନବୀ, ସମ୍ବଲପୁରୀ ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗ୍କେ। ଆଉ ଆଜି ହଉଛେ ଶନିବାର, ଆଉ ଭିଡିଓଟା ହଉଛେ ଗୁରୁବାର ଦିନ। ତ ଗୁରୁବାର ଦିନ ଆଉ ଅପଲୋଡ଼ କରି ନାଇଁ ପାରି, ତ ଶନିବାର ଦିନ ସିଧା କରୁଛେଁ, ତ ସେଥିର୍ଲାଗି ସରି। ତ ଇଟା ଦେଖୁନ୍, ଆମର୍ ଇଆଡ଼େ ବର୍ଷା କେତେଟେ କଣ୍ଟିନ୍ୟୁ, ଇଟା 3-4 ଦିନ ହେଇଗଲାନ ବର୍ଷା ହଉଛେ, ବହୁତଟେ ବର୍ଷା। ତ ମୁଇଁ ଟିକେ ଉପରକେ ଆସିଛେଁ, ଇଟା ଆପଣମାନଙ୍କରନୁ ଟିକେ ସେୟାର କରସି ବେଲି। ତ ଦେଖୁନ୍ ଆମର୍ ନିର୍ ଭିଉ ଟିକେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଜୟ ମା ସମଲେଇ, ବଡ଼ମାନଙ୍କୁ ନମସ୍କାର, ସାନମାନଙ୍କୁ ସ୍ନେହ। ମୁଇଁ ଜାହ୍ନବୀ, ସମ୍ବଲପୁରୀ ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗ୍କେ। ଆଉ ଇହାଦି ସନ୍ଧ୍ୟା ଟାଇମ୍ ହେଇଗଲାନ, ତ ମୁଇଁ ସନ୍ଧ୍ୟା ସନ୍ଧି ଦେଇ ସାରିଲିନ, ଆଉ ଇହାଦି ବସିଛେଁ, କଥା ଟିକେ ଲାଗ୍ସି ବେଲି। ଆଉ ଆଜ୍ ଦିନ ଭର ହେଲାନ ଆମର୍ ଇନୁ ବହୁତ ପାଏନ୍ ବର୍ଷୁଛେ, ବିଲକୁଲ ନାଇଁ ଛାଡ଼ବାର୍କେ, କେତନି ବର୍ଷୁଛେ। ତ ଆଜି ମୁଇଁ ଭିଡିଓ ସନ୍ଧ୍ୟାରୁ ଷ୍ଟାର୍ଟ କରୁଛେଁ। ଆଉ ବର୍ଷା ପାଗ ବହୁତ ବଢ଼ିଆ ଲାଗ୍ସି, ଉଡ଼ିଟା ପିଇକିରି ବସିଥିବାର୍ ଲାଗି। ତ କାଁ କର୍ମା, ସେଟା ତ କରି ନା ହୁଏ, କାମରେ ଲାଗଲେ ହେଇକିରି। ତ ଆଜି ମୁଇଁ ଭାବିଛେଁ ବର୍ଷା ପାଗ ଯେହେତୁ ଯେ, ତ କିଛି ଚଟପଟା ଟିକେ ବନାବା ଲାଗି, ଠେଲା ବାଗି ବନାମି ଚାଟ୍। ତ କେନ୍ତା କେନ୍ତା କରି ବନାମି ଆଉ କାଣା କାଣା ଦେଇଛେଁ, ସବୁ ଆପଣମାନଙ୍କୁ ଦେଖାମି। ଦେଖିବେ, କେନ୍ତା ଲାଗଲା ଯେ କହେବେ। ଯଦି ଭଲ୍ ଲାଗଲା, ଲାଇକ୍, ସେୟାର କରବେ, ଆଉ ଯେନ୍ମାନେ ନୂଆ ଅଛନ୍ ମୋ ଭିଡିଓରେ, ସବସ୍କ୍ରାଇବ୍ କରବେ। ଆଉ ସବସ୍କ୍ରାଇବ୍ କଲା ପରେ ଯେନ୍ ଆମର୍ ବେଲ୍ ଆଇକନ୍ ଆଏସି, ସେଟାକେ ଦବେଇ ଦେବେ ବେଲେ ମୋର୍ ସବୁ ଭିଡିଓ ଆପଣମାନଙ୍କର ନିକେ ପହଞ୍ଚିବା। ଆଉ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍। ଆଉ ଚାଲୁନ୍ ବନାମା ଚାଟ୍। ଆମେ ବୁଲିଗଲେ ଠେଲାନୁ ଠାଡ଼ିଗଲେ ସେଥିରେ ଆଉ ଟିକେ ମଜା ଲାଗ୍ସି, କିନ୍ତୁ ଆଜି ଆମେ ଘରେ ବନେଇକରି ଖାଏମା ଆଉ ତାର୍ ଟେଷ୍ଟ ନେମା ଆଉ ଏନ୍ଜୟ କର୍ମା। ତ ଚାଲୁନ୍, ଆପଣମାନେ ମୋର୍ ସାଙ୍ଗେ ଦେଖିବେ ମୁଇଁ କେନ୍ତା କରି ବନଉଛେଁ। ତ ଠିକ୍ ଅଛେ। ତ ଇନୁ ମୁଇଁ କଢ଼େଇକେ ବସେଇ ଦେଇଛେଁ, ଆଉ ମୁଇଁ ଆଲୁ ଆଉ ଚନାକେ ଆଗରୁ ସିଝେଇ ଦେଇଛେଁ। ଚନା ଆଉ ଆଲୁ ଚାର୍ ପାଞ୍ଚ ଛଅଟା ନେଇଛେଁ, ତ ସେଟାକେ ସିଝେଇ ଦେଇଛେଁ। ଆଉ ଇଆଡ଼େ ମୁଇଁ ମସଲା ବି ବାଟି ଦେଇଛେଁ, ଅଦା, ଲେସୁନ୍ ଆର୍ ପିଆଜକେ ଆଉ ଶୁଖା ମିର୍ଚା କରି। ତ ଚାଲୁନ୍ ଷ୍ଟାର୍ଟ କର୍ମା। କଢ଼େଇ ଗରମ ହେଇଗଲା ପରେ ମୁଇଁ ଇନୁ ତେଲ୍ ଦେଇ ଦଉଛେଁ। ଆମେ ଆଲୁ ଭାଜ୍ମା ଟିକେ ଲାଲ୍ କରି। କଲର୍ ଦେଲେ ବି ହେବା, ଫୁଡ଼୍ କଲର୍ ଲାଲ୍ଟା, ତ ମୁଇଁ କଲର୍ ନାଇଁ ଦେବାର୍, ଇନୁ କଲର୍ ମିର୍ଚା ଦଉଛେଁ ଆଉ ହଲ୍ଦି ପାଉଡ଼ର୍ ଟିକେ ଦେଇକିରି ମୁଇଁ ସେଟାକେ ଲାଲ୍ କରି ଭାଜି ଦଉଛେଁ। ଆଉ ଠେଲା ଚାଟ୍ରେ ଏନ୍ତା କଲରଫୁଲ୍ ଆଲୁ ଥିସି, ତ ସେଥିର୍ଲାଗି ବୋଲି ମୁଇଁ ପହେଲା ଆଲୁକେ ତେଲ୍ରେ ଭାଜି ଦଉଛେଁ ଭଲ୍ କରି। ତାପରେ ସେଟା ଅଲଗେଇ ଦେଲା ପରେ ଫେର୍ ଟିକେ ତେଲ୍ ଦଉଛେଁ। 4ରୁ 5 ଚାମଚ ବାକି ତେଲ୍ ଦେଇ ଦଉଛେଁ। ତାପରେ ତେଲ୍ ଗରମ ହେଲା ପରେ ମୁଇଁ ଇନୁ ମସଲା ଦଉଛେଁ, ଇନୁ ଅଦା, ଲେସୁନ୍, ପିଆଜ୍ ପେଷ୍ଟ। ତ ଏଟାକେ ଟିକେ ଭାଜ୍ମା। ଏଟାର୍ ତାମାନେ କଞ୍ଚାପନଟା ଯେନ୍ତା ପଲେଇଯିବା। ତ ଦେଖୁନ୍, ଏଟା ଭାଜି ଗଲାନ, ଟିକେ ଟିକେ ଭାଜି ଆସ୍ଲାନ। ତ ଏଥି ଭାଜି ଗଲା ପରେ ଏଥି ମୁଇଁ ହଲ୍ଦି ପାଉଡର, ମିର୍ଚା ପାଉଡର ଆଉ ସ୍ୱାଦ ଅନୁସାରେ ନୁନ୍ ଦେଇଦେଲି। ଆଉ ଏଟା ସବୁ ଭାଜି ଗଲା ପରେ ଏଥି ମୁଇଁ ପକାମି ବେସନ୍। ଆଉ ବେସନ୍ ପକାଲା ବେଲକେ ମୋର୍ ଫୋନ୍ଟା ଅଫ୍ ହେଇଯାଇଥିଲା, ତ ନାଇଁ ଦେଖେଇ ପାରିଲିନ। ତ ଇନୁ ବେସନ୍ ମୁଇଁ 4 ଚାମଚ ବାକି ନେଇଛେଁ ବେସନ୍। ଆଉ ସେଟାକେ ମୁଇଁ ପକେଇଦେଲି ଶୁଖାଟା, ଆଉ ସାଙ୍ଗେ ସାଙ୍ଗେ ସେଟାକେ ଘାଣ୍ଟିଲି ବେଲେ ଯାଇକି ମିଶିଗଲା, ନହେଲେ ଛାଡ଼ିଦେଲେ ଟିକେ ଗୁଠଲି ଗୁଠଲି ରହିଯାଏସି। ତ ସାଙ୍ଗେ ସାଙ୍ଗେ ଦ ଅନୁସାରେ ଘାଣ୍ଟମା। ଆଉ ସେଟା ଦେଲା ପରେ ଫୁଟିଗଲା ମସଲା ସାଙ୍ଗେ ବେସନଟା ଟିକେ, ଆଉ ତାର୍ କଞ୍ଚାପନଟା ଯେନ୍ତା ମସଲା ସାଙ୍ଗେ ଭାଜି ଗଲା ପରେ ଆମେ ଇନୁ ଚନା ମୁଇଁ ଦେଇଦେଲି। ଦେଖୁନ୍, ଆଉ ବେସନ ଦେଲେ ହେଇକିରି ଟିକେ ବାନ୍ଧିକିରି ହେସି, ସାଇଡ଼୍ ସାଇଡ଼୍ରେ ଯେନ୍ତା ଶୁଖା ହେଇକିରି ପୁରା ଏଟାକେ କର୍ମା, ଆଉ ତାପରେ ବାନ୍ଧିକିରି ରହେବା, ଯେନ୍ତା ଚାଟ୍ର ଥାଲିଆରେ ଯେନ୍ତା ରହେସି ହେନ୍ତା। ତ ଦେଖୁନ୍, ମୁଇଁ ଇଟା ପେନ୍ରେ ଢାଲି ଦେଇଛେଁ, ଆଉ ଇଟା ପୁରା ଶୁଖା ହେଇଗଲାନ। ଆଉ ଟିକେ ଶୁଖା ହେବାର୍ କଥା ତ ନାଇଁ ହୁଏ, ଇଟା ଥଣ୍ଡା ହେଇଗଲେ ଶୁଖା ହେଇଯିବା। ତ ମୁଇଁ ସାଙ୍ଗେ ସାଙ୍ଗେ କରୁଛେଁ ବୋଲିକିରି ଇଟା ଟିକେ ଇଏ ହଉଛେ। ତ ମୁଇଁ ଆଲୁକେ ଚାରିଆଡ଼େ ସଜେଇ ଦଉଛେଁ। ଆଉ ମୁଇଁ ସକାଲେ କିଛି ଭିଡ଼ିଓ ନାଇଁ ବନେଇନ, ଏଟା ସନ୍ଧ୍ୟା ବେଲି ଟିକେ ସମସ୍ତେ କାଣା ଖାଏମା ଟିଫିନ୍ ବଏଲେ, ତ ଚାଟ୍ ଟିକେ ବନେଇ ଦେସି ବଏଲି, ଆଉ ଏଟା ସେଟାକେ ମୁଇଁ ଫେର୍ ବନେଇ ଦଉଛେଁ। ତ ଏଟା ଆଲୁ ସଜେଇ ଦେଲି, କଞ୍ଚା ମିର୍ଚା ବି ଦେଇଦେଲି, ବହୁତ ସୁନ୍ଦର ଦିଶୁଛେ ସବୁଆଡ଼େ ସଜେଇ ଦେଲା ପରେ ଦେଖବେ। ତ ଏଟା ଧନିଆ ପତର୍ ଦେଇ ଦଉଛେଁ। ସବୁକେ ମୁଇଁ ରେଡ଼ି କରିଦେଇଛେଁ କାଟି କୁଟା କରି। ଆଉ ବର୍ଷା ମାସ ଦିନେ ବର୍ଷା ବର୍ଷୁଥିବା, କିଛି ବି ବଢ଼ିଆ ଗରମ ଗରମ ପାଗ ହେଲେ କରିକିରି ଖାଇଲେ ବଢ଼ିଆ ଲାଗ୍ସି। ଆଉ ବର୍ଷା ଦିନ ତ ଏଟା ପକଡ଼ି ହଉ କି ଚାଟ୍ ହଉ କି ମୁଢ଼ି ମସଲା ହଉ କି କେନ୍ସି ବି ଜିନିଷ୍ ଗରମ ଗରମ ଖାଇଲେ ବହୁତ ବଢ଼ିଆ ଲାଗ୍ସି। ବର୍ଷା ଦିନ ଜଣେ କରିକି ଦଉଥିବା ତ ଆଉ ବଢ଼ିଆ ଲାଗ୍ସି। ତ ଦେଖୁନ୍, ଇଟା ମୁଇଁ ପିଆଜ୍ ଦେଇଦେଲି, ଲେମ୍ବୁ ଦେଇଦେଲି, ଆରୁ ଏଟାକେ ସୁନ୍ଦର କରି ସଜେଇଦେଲି। କେନ୍ତା ଦିଶଛେ କହେବେ। ଦେଖୁନ୍। ତ ଇଟା ଇଆଡ଼େ ମୁଇଁ ଚାଟ୍ ଲାଗି ବି ସବୁ ରେଡ଼ି କରିଦେଇଛେଁ, ଗାଜର, କଞ୍ଚା ମିର୍ଚା, ଧନିଆ ପତର୍, ପିଆଜ୍, ଟମାଟର୍ ଆଉ ମିକ୍ସଚର୍ ନେଇଛେଁ। ଇନୁ ପାପଡ଼ି ନାଇନ ତ ମିକ୍ସଚର୍ରେ ପାପଡ଼ି ଥିସି ବେଲେ ମିକ୍ସଚର୍କେ ନେଇଯାଇଛେଁ, ଆଉ ତେତେଲ୍ର ମଡ଼ ଟିକେ ନେଇଛେଁ। ତ ଦେଖୁନ୍, ତାପରେ ଦହି ନେଇଛେଁ, ଦହିଟା ପରେ ବାହାର କରାଲି, ଏଇଟା ପ୍ଲେଟ୍ରେ ମୁଇଁ ବାହାର କରିଛେଁ। ତ କେନ୍ତା ଲାଗଲା ବତାବେ ଆଜିର ଚାଟ୍ଟା। ତ ଯଦି ଭଲ୍ ଲାଗଲା, ଲାଇକ୍, ସେୟାର କରବେ, ଆଉ ଯେନ୍ମାନେ ନୂଆ ଅଛନ୍ ମୋର୍ ଭିଡ଼ିଓରେ, ସବସ୍କ୍ରାଇବ୍ କରବେ। ତ ଦେଖୁନ୍, ଇଟା ମୁଇଁ ସବୁ ରେଡ଼ି କଲା ପରେ ସବୁ ପିଆଜ୍, ଟମାଟର୍, ଗାଜର୍ ସବୁ ଦେଇ ଦଉଛେଁ, ତେତେଲ୍ ମଡ଼, ନୁନ୍, ମିର୍ଚା, ଚାଟ୍ ମସଲା, ଆମଚୁର୍ ପାଉଡର୍, ଦହି। ତ ଗୁଟେ ଥି ଦହି ଦେଲି, ଜଣେ ଦହି ନାଇଁ ଖାଏ ବେଲା, ତ ତାର୍ ଥି ଦହି ନାଇଁ ଦେଇ। ଆଉ ତାପରେ ତ ଦେଖୁନ୍, ଆପଣମାନଙ୍କୁ ଦେଖଉଛେଁ, କେନ୍ତା ଲାଗଲା ଯେ କହେବେ। ତ ଠିକ୍ ଅଛେ, ମୋର୍ ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ, ରହେଲି, ନମସ୍କାର।